ହ୍ୟାଲୋ ଦର୍ଶକ ବନ୍ଧୁ, ସୂର୍ୟା ଟେକ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଫେର୍ ଗୁଟେ ନୂଆ ଭିଡିଓକେ ଆଜି ସ୍ୱାଗତ କରୁଛେଁ। ଆଉ ଆଜିକା ଆମେ ଜାନମା ଆମର୍ ରାସନ କାର୍ଡଟା ଅନଲାଇନ୍ କେନ୍ତା କରି ଆମେ ଘରେ ବସିକରି କରିପାରମା, ନିଜର ମୋବାଇଲରେ ଏକା ସବୁ କିଛି କେନ୍ତା କରି କରବାରଟା ଶିଖମା। ଆଉ ଭିଡିଓକେ ଲାଷ୍ଟ ତକ୍ ଏକା ଦେଖମା। ଯଦି ଭିଡିଓକେ ସ୍କିପ୍ କରିଦେବ ବେଲେ କିଛି ବୁଝି ନି ପାର। ତ ଚାଲ ଆମେ ଭିଡିଓକେ ଷ୍ଟାର୍ଟ କରମା। ଭିଡିଓକେ ଷ୍ଟାର୍ଟ କରବାର ଆଘନୁ ଯେନ୍ ମାନେ ବି ଆମର୍ ଚ୍ୟାନେଲ୍‌କେ ନୂଆ ହେଇ ଯୁଡ଼ିଛ, ସେମାନକେ ଅନୁରୋଧ, ସେମାନେ ଗୁଟେ ସବସ୍କ୍ରାଇବଟେ କରିଦେବ, ଲାଇକ୍‌ଟେ କରିଦେବ, ସେୟାରଟେ କରିଦେବ। ତ ଚାଲ ଭିଡିଓକେ ଷ୍ଟାର୍ଟ କରମା। ତ ଆପଣଙ୍କର ପାଖେ ଯେକୌଣସି ଗୁଟେ ବ୍ରାଉଜରଟେ ଥିବାର କଥା ଆପଣଙ୍କର ମୋବାଇଲରେ। ତ ଆମର୍ ପାଖେ କ୍ରୋମ୍ ବ୍ରାଉଜର ଅଛେ, ତ ଆମେ ଚାଲ କ୍ରୋମ୍ ବ୍ରାଉଜରକେ ଓପନ୍ କରିଦେମା। କ୍ରୋମ୍ ବ୍ରାଉଜର ଓପନ୍ କରିସାରିଲା ପରେ ଇନ ଲେଖିଦେମା ଫୁଡ୍ ଓଡ଼ିଶା। ଫୁଡ୍ ଓଡ଼ିଶା ଲେଖି ସାରିଲା ପରେ ଇନ ସର୍ଚ୍ଚ କରିଦେମା। ସର୍ଚ୍ଚ କଲା ପରେ ଆସିଯିବା ଇନ ଦେଖ, ଆମର ଲେଫ୍ଟ ସାଇଡ୍‌ରେ ଫୁଡ୍ ଓଡ଼ିଶାର ତାର ଅଫିସିଆଲ ୱେବସାଇଟ୍‌ଟା। ତ ଆମେ ଏଇ ଜାଗାରେ କ୍ଲିକ୍ କରିଦେମା। ଇନ ଯେତେବେଲେ କ୍ଲିକ୍ କରୁଛୁଁ, ତାର ଅଫିସିଆଲ ୱେବସାଇଟ୍‌ଟା ଡାଇରେକ୍ଟ ଖୁଲିଯିବା। ତ ଇନ ଇ ପପ୍-ଅପ୍‌କେ କାଟିଦେମା ଆମେ। ଇନ ଇ ଜାଗାରେ ଆମେ କ୍ଲିକ୍ କରି କରି ଇନ କାଟି ସାରିଲା ପରେ ଇନ ଦେଇଛେ ଦେଖ, ପହଲା ଦେଇଛେ ଏବାଉଟ୍, ଇନ ସ୍କିମ୍ ପ୍ରୋଗ୍ରେସ୍, ଇନ ଦେଇଛେ ସିଟିଜେନ୍ ଇନଫରମେସନ୍, ଇନ ପବ୍ଲିକେସନ୍ ଦେଇଛେ, ଇନ ଟେଣ୍ଡର ଦେଇଛେ, ଆରୁ ଇନ ଦେଇଛେ ଅନଲାଇନ୍ ସର୍ଭିସ RTI ଇନ ଦେଇଛେ, ଇନ କଣ୍ଟାକ୍ଟ ଅସ୍। ତ ଆମେ କାଁ କର୍ମା, ଅନଲାଇନ୍ ସର୍ଭିସ ଜାଗାରେ କ୍ଲିକ୍ କର୍ମା। ଇନ ଯେତେବେଲେ କ୍ଲିକ୍ କରୁଛୁଁ, ଆମର୍ ପାଖେ ତିନିଟା ଅପସନ୍ ଆସୁଛେ। ପହଲା ଆସୁଛେ ସିଟିଜେନ୍ ସର୍ଭିସ, 2 ନମ୍ବର ଅଛି ଟ୍ରାନ୍ସପରେନ୍ସି ପୋର୍ଟାଲ, ଆଉ 3 ନମ୍ବରରେ ଦେଇଛେ ଇନ ପବ୍ଲିକ୍ ଡ୍ୟାସବୋର୍ଡ। ତ ଏଇ ଭିତରୁ ଆମକୁ ଗୁଟେ କ୍ଲିକ୍ କର୍ମା, ଯେନ୍ଟା କି ଆମରଟା ସିଟିଜେନ୍ ସର୍ଭିସ ଜାଗାରେ ଆମେ କ୍ଲିକ୍ କର୍ମା। ଇନ ଯେତେବେଲେ କ୍ଲିକ୍ କରିଦଉଛୁଁ, ଏନ୍ତା ଇଣ୍ଟରଫେସ୍‌ଟା ପଲେଇ ଆସ୍‌ବା। ତ ଇନ ଦେଇଛେ ଦେଖ, ଆମର୍ ପାଖେ ଦୁଇ ପ୍ରକାର ରାସନ କାର୍ଡଟା ଦେଇଛେ। ଇନ ଦେଇଛେ NFS, ଇନ ଦେଇଛେ SFSS। ତ ଆମେ କାଁ କର୍ମା, ଇଟା ଦେଇଛେ ଆମର୍ ନ୍ୟାସନାଲର, ଇଟା ଦେଇଛେ ଆମର୍ ଓଡ଼ିଶାର, ଓଡ଼ିଶା ଗଭର୍ନମେଣ୍ଟର। ଇଟା ନ୍ୟାସନାଲ ଗଭର୍ନମେଣ୍ଟ, ଇଟା ଓଡ଼ିଶା ଗଭର୍ନମେଣ୍ଟର। ତ ଆମେ ଓଡ଼ିଶା ଗଭର୍ନମେଣ୍ଟରଟା ଆପ୍ଲାଏ କର୍ମା, ଆମେ ଯେହେତୁ ଓଡ଼ିଶାରେ ରହୁଛୁଁ। ତ ଇନ ଦେଇଛେ ତିନିଟା ଅପସନ୍ ଦେଖ। ପହଲା ଅପସନ୍ ଦେଇଛେ ଆପ୍ଲାଏ ନ୍ୟୁ କାର୍ଡ, 2 ନମ୍ବରରେ ଦେଇଛେ ଏଡିଟ୍ ମେମ୍ବର, ଆଉ 3 ନମ୍ବରଟା ଦେଇଛେ ଡିଲିଟ୍ ମେମ୍ବର। ତ ଆମେ ଯଦି ପହଲା ଜାଗାରେ କ୍ଲିକ୍ କର୍ମା ବେଲେ ନୂଆ ରାସନ କାର୍ଡ ଆପ୍ଲାଏ କରିପାର୍ମା, ଆଉ 2 ନମ୍ବରରେ ଯଦି କ୍ଲିକ୍ କର୍ମା ବେଲେ ଇନ ନୂଆ ଲୋକକେ ଘର ପରିବାରର ଯେକୌଣସି ଲୋକଟା ଯଦି ଛାଡ଼ି ହେଇଛେ ତାରଟା ଆଡ଼୍ କରିପାର୍ମା। ଆଉ ଯଦି 3 ନମ୍ବରରେ କ୍ଲିକ୍ କର୍ମା ବେଲେ ଆପଣଙ୍କର କାର୍ଡର ଯେକୌଣସି ଗୋଟେ ସଦସ୍ୟର ଆପଣମାନେ ଡିଲିଟ୍ କରବାକେ ଚାହିଁବେ ବେଲେ କରିପାରବେ। ତ ଇ ସବୁ ଆମକୁ କିଛି କରବାର ନାଇଁ, ଆମକୁ ନୂଆ ରାସନ କାର୍ଡ ଆପ୍ଲାଏ କରବାର ଅଛି, ତ ଆମେ ଇ ଜାଗାରେ ଏକା କ୍ଲିକ୍ କରିଦେମା, ନ୍ୟୁ ରାସନ କାର୍ଡ ଆପ୍ଲାଏ ଜାଗାରେ। ତ ଇନ ଯେତେବେଲେ କ୍ଲିକ୍ କରିଦେମା, ଏନ୍ତା ଇଣ୍ଟରଫେସ୍‌ଟା ପଲେଇ ଆସ୍‌ବା। ତ ପହଲା ଇନ ଦେଇଦେମା ଆମର୍, ଦେଖ, ବ୍ଲକ୍ ବୋଲଛେ, ତ ଆମେ ଇନ ବ୍ଲକ୍ ଶୋ କରୁଛେ, ତ ଇନ ପହଲା ଦେଇଦେମା ଆମର୍ ଡିଷ୍ଟ୍ରିକ୍ଟ, ଡିଷ୍ଟ୍ରିକ୍ଟ ଇନ ଦେଇଦେମା। ଆପଣଙ୍କ ଡିଷ୍ଟ୍ରିକ୍ଟ ଯେନ୍ଟା ସେ ହିସାବେ ଦେଇଦେବେ। ତେହେରୁ ଇନ ଦେଇଛେ ବ୍ଲକ୍, ତ ଆପଣଙ୍କର ବ୍ଲକ୍ ଯେନ୍ଟା ସେ ହିସାବେ ଆପଣଙ୍କର ବ୍ଲକ୍‌ଟା ଭରିଦେବେ। ବ୍ଲକ୍ ଭରି ସାରିଲା ପରେ ଇନ ଦେଇଛେ GP, GP ଆପଣଙ୍କରଟା ଯେନ୍ଟା ସେ ହିସାବେ ଦେଇଦେବେ, ଗ୍ରାମ ପଞ୍ଚାୟତ GP ବେଲେ ଯେନ୍ଟା କି। ତ ଆପଣ ଭରି ସାରିଲା ପରେ ଆପଣଙ୍କର ଭିଲେଜ୍ ବେଲେ ଆପଣଙ୍କର ଗାଁ, ଆପଣ ଯେନ୍ ଗାଁରେ ରହୁଛନ୍ ସେ ଗାଁ ନାଁ ଦେଇଦେବେ ଇନ। ଏତ୍କି ଦେଇ ସାରିଲା ପରେ ଜଷ୍ଟ ତଲକେ ଆସବେ, ଇନ ଦେଇଦେବେ ପ୍ଲଟ୍ ନମ୍ବର। ଆଉ ତ ଆପଣଙ୍କର ପାଖେ ଯଦି ପ୍ଲଟ୍ ନମ୍ବର ଆପଣମାନେ ନି ଜାନବାର ବେଲେ ଇ ପ୍ଲଟ୍ ନମ୍ବରଟା ନି ଦେଲେ ବି ଚଲବା, କିଛି ଅସୁବିଧା ନାଇଁସେ। ଆଉ ଇନ ଆପଣଙ୍କର ପିନ୍ କୋଡ଼୍‌ଟା ଦେଇଦେବେ ଆପଣଙ୍କର ପୋଷ୍ଟ ଅଫିସର। ତ ମୁଇଁ ଇନ ଦେଇ ଦେଇଛେ ଆମର ପୋଷ୍ଟ ଅଫିସର 767028। ଦେଇ ସାରିଲା ପରେ ନେକ୍ସଟ କରିଦେମା। ତାର୍ ପଛେ ଏନ୍ତା ଇଣ୍ଟରଫେସ୍‌ଟା ଆସିଯିବା। ତ ଇନ ଦେଇଛେ ଦେଖ, ପହଲା ଇନ ଟିକ୍ ମାର୍କଟେ କରିଦେବେ। ଇନ ଯେତେବେଲେ ଟିକ୍ ମାର୍କ କରିଦଉଛନ୍, ଇନ ପହଲା ନାଁ ଲେଖିଦେବେ, ଇଂଲିଶରେ ଏକା ଲେଖିବେ ଇ ଜାଗାରେ, ଆଉ ଇ ଜାଗାରେ ଓଡ଼ିଆରେ। ତ ଚାଲ ମୁଇଁ ଲେଖିକରି ଦେଖଉଛେଁ। ଦେଖ, ମୁଇଁ ଇଂଲିଶରେ ବି ଲେଖିଦେନି, ଇନ ଇଂଲିଶରେ ଲେଖିଦେନି, ଇନ ଓଡ଼ିଆରେ ବି ଲେଖିଦେନି। ଇହାନି ଜେଣ୍ଡର ସିଲେକ୍ଟ କର୍ମା। ଆମେ ମେଲ୍, ତ ଆମେ ମେଲ୍ ସିଲେକ୍ଟ କର୍ମା। ଆପଣ ଯଦି ଫିମେଲ୍ ବେଲେ ଫିମେଲ୍, ଯେନ୍ଟା ବି ଆପଣ ଇ ଭିତରେ ସିଲେକ୍ଟ କରବେ, ଆପଣ ଯେନ୍ଟା ସେ ହିସାବେ ସିଲେକ୍ଟ କରବେ। ଇନ ଡେଟ୍ ଅଫ୍ ବାର୍ଥ ଦେଇଛେ, ତ ଚାଲ ଡେଟ୍ ଅଫ୍ ବାର୍ଥ ଭରିଦେମା। ଦେଖ, ମୁଇଁ ଡେଟ୍ ଅଫ୍ ବାର୍ଥ ଭରିଦେନି। ଇହାନି ଦେଇଛେ ଦେଖ, relationship with eligible lady of family। ତ ଇ ଜାଗାରେ ଆମେ କ୍ଲିକ୍ କର୍ମା। ତ ଇନ ଦେଇଛେ ଆପଣ ସେ ରାସନ କାର୍ଡରେ ଆପ୍ଲାଏ କରିଛନ୍, ଆପଣଙ୍କର କାଁ ଲାଗେ ସବୁ କିଛି ଇନ ଦେଇଛେ। ଆପଣ ଇନ ଦେଇଛେ ଫାଦର ଇନ୍ ଲ, ଫାଦର ସବୁ କିଛି ଦେଇଛେ, ଆପଣ ଯେନ୍ଟା ସେ ହିସାବେ ଆପଣମାନେ ସିଲେକ୍ଟ କରିଦେବେ। ସିଲେକ୍ଟ କରି ସାରିଲା ପରେ ଜଷ୍ଟ ପଲେଇ ଆଇବେ, ସାଇଡ୍ କରିଦେବେ ଇଆଡ଼େ ଟିକେ। ଇନ ଦେଇଛେ ଦେଖ ଆଧାର ନମ୍ବର ବୋଲିକରି, ତ ଇନ ଆଧାର ନମ୍ବରଟା ଆମେ ଭରିଦେମା। ଚାଲ, ଆଧାର ନମ୍ବର ଦେଇଦେବେ। ଆଧାର ନମ୍ବର ଦେଇ ସାରିଲା ପରେ ଜଷ୍ଟ ଫେର୍ ସାଇଡ୍‌କେ ପଲେଇ ଆଇବେ। ଇନ ଦେଇଦେବେ, ପହଲା ଦେଇଦେବେ ଆପଣଙ୍କର ବାପାର୍ ନାଁ ଇନ ଇଂଲିଶରେ ଲେଖିଦେବେ, ତେହେରୁ ଓଡ଼ିଆରେ ବି ଲେଖିଦେବେ। ଲେଖି ସାରିଲା ପରେ ଇନ ଦେଇଛେ ସ୍ପାଉସ୍ ନେମ୍, ତ ଇନ ଦେଇଛେ ଆପଣଙ୍କର ବାପାର୍ ନାଁ ଦେଲେ ବି ଚଲବା, କି ଯଦି ଲେଡ଼ିଜ୍ ଲୋକ୍ ଆଏ ବେଲେ ଆପଣଙ୍କର ସ୍ୱାମୀର୍ ନାଁ ଦେଲେ ବି ଇ ଜାଗାରେ ଚଲବା। ଇନ ପହଲା ଇଂଲିଶରେ ଲେଖିଦେବେ, ଇନ ଓଡ଼ିଆରେ ଲେଖିଦେବେ। ଏତ୍କି ଲେଖି ସାରିଲା ପରେ ଇନ ଦେଇଛେ ଦେଖ ସ୍ପେଶାଲ କେସ୍, ତ ଇଟା କିଛି କରବାକେ ନି ପଡ଼େ, ଇଟାକେ ଏନ୍ତା ଏଖା ରହବାକେ ଯେ ଦେବେ। ଏତ୍କି କରି ସାରିଲା ପରେ ଜଷ୍ଟ ପଲେଇ ଆଇବେ ଫେର୍ ଘେ, ଆଉ ଇନ ଆଉ ଗୁଟେ ଟିକ୍ କରିଦେବେ, ଇନ ଆଉ ଗୁଟେ ଟିକ୍ କରିଦେବେ, ଆଉ ଜଣେ ଫ୍ୟାମିଲିର ମେମ୍ବରକେ ଇନ ଆଡ଼୍ କରିଦେବେ। ଉପରେ ଯେନ୍ତା ଲେଖିନି ମୁଇଁ ସବୁ କିଛି, ଇନ ବି ହେନ୍ତା ଏଖା ସବୁ କିଛି ଲେଖିଦେବେ। ଲେଖି ସାରିଲା ପରେ ଜଷ୍ଟ ତଲକେ ଆସବେ। ତଲକେ ଆସଲା ପରେ ଇନ ଦେଇଛେ ଦେଖ, ଯଦି ଆପଣମାନେ ଭୁଲରେ ବି କିଛି ବି ଅତକା ମେମ୍ବର ଆଡ଼୍ କରିଦେଇଛନ୍ ବେଲେ ଇନ ଡିଲିଟ୍ ଫ୍ୟାମିଲି ମେମ୍ବର ବୋଲିକରି ଦେଇଛେ ଇନ ଦେଖ, ଆପଣମାନେ ଡିଲିଟ୍ ବି କରିପାରବେ। ତ ଇନ ଦେଇଛେ ଦେଖ ପହଲା ରାଇସ୍ FPS name, ତ ଆପଣମାନେ ରାଇସ୍ କେନୁ ନେସନ୍ ବୋଲିକରି କୁହାଯାଉଛେ, କେନ ଆପଣଙ୍କର ଡିଲରସିପ୍ ଅଛେ, ତ ଆମେ ଆପଣଙ୍କର ଡିଲରସିପ୍ ଇ ହିସାବେ ଦେଇଦେବେ। ଆମରଟା ଖପ୍ରାଖୋଲ, ତ ଆମେ ଖପ୍ରାଖୋଲ ଦେଇଦେମା। ଇନ ଦେଇଛେ ଅଟୋ ଇନକ୍ଲୁଡ୍ ଷ୍ଟାଟିଷ୍ଟିକ୍ ଦେଇଛେ, ଇନ କ୍ଲିକ୍ କରିଦେବେ। ଆପଣ ଯେକୌଣସିଟା ଗୁଟେ ଆପଣମାନେ ଦେଇପାରବେ। ଆପଣକେ 60ରୁ ଏବଭ୍ ହେଇଛେ କାଁ ବୋଲଛେ, ତ ଆପଣ ଯେନ୍ ହିସାବେ ଅଛେ ସେ ହିସାବେ ଆପଣଙ୍କରଟା ଦେଇଦେବେ। ତ ଇନ ଦେବେ ଡିପେଣ୍ଡେଣ୍ଟ ଅନ୍ ଡେଲି ୱେଜ୍ ଲେବର ଦେବେ। ଇଟା ହଉଛେ ଆପଣଙ୍କର ବେଷ୍ଟ ଅପସନ୍ଟା, ଇଟାକେ ଦେବେ ଇ ଜାଗାରେ। ଏତ୍କି ଦେଇ ସାରିଲା ପରେ ଇନ ଆପଣଙ୍କର ଗୁଟେ ମୋବାଇଲ ନମ୍ବରଟେ ଇନ ଦେବେ। ଆଉ ମୋବାଇଲ ନମ୍ବରଟା ଜରୁରୀ ଆଏ, ମୋବାଇଲ ନମ୍ବର ଯେନ୍ତା କରି ହଉ ଆପଣଙ୍କର ପାଖେ ଥିବାର କଥା। ଆଉ ଇନ ଦେଇଦେବେ ଆପଣଙ୍କର ବ୍ୟାଙ୍କ ଆକାଉଣ୍ଟ, ବ୍ୟାଙ୍କ ନେମ୍ ବୋଲଛେ ଇନ, ଆପଣଙ୍କର ବ୍ୟାଙ୍କର ନାଁ ଦେଇଦେବେ ଇ ଜାଗାରେ। ଇନ ଦେଇଦେବେ IFSC code, ଆପଣଙ୍କରଟା ଚୁଜ୍ କରିଦେବେ। ତ ଚାଲ ଆମେ ବ୍ୟାଙ୍କର ନାଁ ଦେଇଦେମା ପହଲା, ଯେକୌଣସି ଗୁଟେ ବ୍ୟାଙ୍କର ନାଁ ଦେଇଦେମା। ଇନ ଅଟୋମେଟିକ୍ ଆସିଗଲା ଦେଖ, IFSC code show କରିଗଲା। ଇନ ଆକାଉଣ୍ଟ ନମ୍ବର ଦେଇଦେବ, ଆଉ ତଲକେ ଆସଲେ ଇନ ହୋଲ୍ଡର ନେମ୍, ଆକାଉଣ୍ଟ ହୋଲ୍ଡର ନେମ୍ ଦେଇଛେ, ଇନ ଆପଣମାନେ ହେଟା କ୍ଲିକ୍ କରିକରି ଆପଣଙ୍କର ହୋଲ୍ଡର ନେମ୍ ଦେଇପାରବେ। ଏତ୍କି କରିସାରିଲା ପରେ ଇନ ଗୁଟେ ଟିକ୍ଟେ ମାରିଦେବ। ଟିକ୍ ମାରି ସାରିଲା ପରେ ଇନ ଦେଇଛେ ଦେଖ ପ୍ରିଣ୍ଟ ବୋଲଛେ, ତ ଇ ଜାଗାରେ ଆମେ ପ୍ରିଣ୍ଟ ଜାଗାରେ କ୍ଲିକ୍ କରିଦେବ। ଇନ ଯେତେବେଲେ ଆପଣମାନେ କ୍ଲିକ୍ କରିଦଉଛନ୍, ଗୁଟେ ରିସିପ୍ଟଟେ ଆପଣକେ ମିଲିଯିବା। ସେ ରିସିପ୍ଟଟା ଆପଣମାନେ ଡାଉନଲୋଡ୍ କରି କରି ରଖିଥିବେ, ଆଉ ସେ ରିସିପ୍ଟଟାକେ ନେଇକରି ଆପଣମାନେ ଆପଣଙ୍କର ଆଧାର କାର୍ଡ଼ ଆଉ ଆପଣଙ୍କର ଯେତେ ବି ଡକୁମେଣ୍ଟ ଅଛି ସବୁ କିଛି ନେଇକରି ଆପଣଙ୍କର ବ୍ଲକରେ ଗୁଟେ ସପ୍ଲାଇ ଅଫିସର ବୋଲିକରି ରହେସନ୍, ସେ ଆଜ୍ଞାକେ ଦେଇଦେଲେ ସେମାନେ ନୂଆଟା ଏପ୍ରୁଭ୍ କରେଇଦେବେ ଆପଣଙ୍କରଟା କାର୍ଡ଼କେ। ଆଉ ଯଦି ଇନ ଅନଲାଇନ୍ କରିଦେଇଥିବେ ବେଲେ ବି, ଯଦି ଆପଣ ଅଫିସ୍କେ ନେଇ ଯିବେ ବେଲେ କିଛି ଆପଣଙ୍କରଟା କିଛି ନାଇଁ, ଖାଲି ଇ ଅନଲାଇନ୍ କରିକରି ଯେନ୍ତା ଅନଲାଇନ୍ କରିଥିବେ ସେନ୍ତା ଏକା ରହିଥିବା। ଏତ୍କି କରିସାରିଲା ପରେ ଇନ ସେଭ୍ କରିଦେବେ। ଇ ଜାଗାରେ ସେଭ୍ କରିଦେବେ। ସେଭ୍ କରିଦେଇ ସାରିଲା ପରେ ଆପଣମାନେ ପ୍ରିଣ୍ଟ କାଢ଼ି ପକାବେ। ପ୍ରିଣ୍ଟ କାଢ଼ି କରି ଡାଇରେକ୍ଟ ସପ୍ଲାଇ ଅଫିସର ନକେ ଯିବେ ଆଉ ମତେ ନୂଆ ରାସନ କାର୍ଡ଼ ବନେଇ ଦଉନ୍ ଆଜ୍ଞା ବୋଲିକରି କହେବେ ବେଲେ ସେମାନେ ଡକୁମେଣ୍ଟଟା ଆପଣଙ୍କରଟା ସବୁ ଭେରିଫାଇ କରବେ ଆଉ ଡକୁମେଣ୍ଟ ରଖବେ ଆଉ ନୂଆ ରାସନ କାର୍ଡ଼ ଲାଗି ସେମାନେ ବି ଏପ୍ରୁଭ୍ କରେଇଦେବେ। ତ ଆଶା କରୁଛେଁ ଭିଡ଼ିଓଟା ଆପଣମାନକେ ଭଲ୍ ଲାଗଲା ବେଲେ ଆମର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବ, ଲାଇକ୍ ଟିକେ କରିଦେବ, ସେୟାର ଟିକେ କରବାଟା ତ ନି ଭୁଲବ। ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖିଥିବାରୁ ଧନ୍ୟବାଦ।